ଇ ଟାଇମ୍ରେ ତ ସମକର ପାସେ ମୋବାଇଲ୍ ଥିବା, ଛୁଆନୁ ବୁଢ଼ା ଯାକ୍। ଆଉ ଭଲ୍ସେ ମୋବାଇଲ୍ ଚଲାବାର୍କେ ହେଲେ ବହୁତ ବଡ଼୍ ଜିନିଷ୍ ଲାଗ୍ସି, ସେଟା ହେଲା ଜିମେଲ୍। ଜିମେଲ୍ ହେଲେ ପ୍ଲେ ଷ୍ଟୋର୍ନୁ ଆପଣମାନେ ଆପ୍ ଡାଉନଲୋଡ଼୍ କରି କରି ଇନଷ୍ଟଲ୍ କରି ଖେଲି ନି ପାରନ୍। ଆଉ ସମକର ପାଖେ ନିହାତି ତ ଥିବା ଜିମେଲ୍, ହେଲେ ହେ ଜିମେଲ୍ର ପାସୱାର୍ଡ଼ ଯଦି ଚେଞ୍ଜ କରବାର୍ ଲାଗି ଚାହୁଁଛନ୍ ଆଉ ଚେଞ୍ଜ କରି ନାଇଁ ଜାନନ୍ ବେଲେ ଭିଡ଼ିଓ ଶେଷ ଦେଖୁନ୍, କେନ୍ତା ଚେଞ୍ଜ କରସନ୍ ଯେ ଇ ଭିଡ଼ିଓରେ ଦେଖାଯିବା। ହ୍ୟାଲୋ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ କି ଆପଣମାନେ ବହୁତ ଭଲ୍ସେ ଥିବେ। ଆଉ ଇଟା ମୋର୍ ଫାର୍ଷ୍ଟ ଭିଡ଼ିଓ ଏ। ଏନ୍ତା ଭିଡ଼ିଓ ଯଦି ଆଗକେ ଦେଖବାର୍ ଲାଗି ହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେଉ ଆଉ ପାଖରେ ଥିବା ବେଲ୍ ଆଇକନ୍ ଦବେଇ ଦଉନ୍, ଯେନ୍ଥିରେ କି ମୁଇଁ ଭିଡ଼ିଓ ଅପଲୋଡ଼ କରୁଁ ସେଟା ଆପଣଙ୍କ ପାଖେ ପହଞ୍ଚିଯିବା। ତାହେଲେ ଭିଡ଼ିଓ ଦେଖୁନ୍ ଆଗକେ। ପହଲା ଗୁଗୁଲ୍ ଓପନ୍ କରବ। ଓପନ୍ କରି ସାରିଲା ପରେ ଦେଖବ ଏନ ଲୋଗୋ ଅଛେ, ଲୋଗୋରେ କ୍ଲିକ୍ କରବ। ଲୋଗୋରେ କ୍ଲିକ୍ କରି ସାରିଲା ପରେ ଦେଖ ମ୍ୟାନେଜ୍ your Google account ଅଛେ। ମ୍ୟାନେଜ୍ your Google ଆକାଉଣ୍ଟରେ କ୍ଲିକ୍ କରି ସାରିଲା ପରେ ଦେଖବ ଏନ ଏନ୍ତା ଇଣ୍ଟରଫେସ୍ ଆସୁଛେ। ଟିକେ ସ୍କ୍ରଲ୍ କରିଦେବ। ସ୍କ୍ରଲ୍ କରି ସାରିଲା ପରେ ସିକ୍ୟୁରିଟି ଅଛେ, ସିକ୍ୟୁରିଟିରେ କ୍ଲିକ୍ କରବ। ସିକ୍ୟୁରିଟିରେ କ୍ଲିକ୍ କଲା ପରେ ଟିକେ ତଲକେ ପଲେଇ ଆସବ। ତଲକେ ପଲେଇ ଆସଲା ପରେ ଦେଖବ ସାଇନ୍ ଇନ୍ ଟୁ ଗୁଗୁଲ୍ ଲେଖା ହେଇଥିବା, ତଲେ ପାସୱାର୍ଡ଼ ଲେଖା ହେଇଥିବା, ଦେଖ ହେଟାକେ କ୍ଲିକ୍ କରବ। ତାରପରେ ତୁମର ଯେନ୍ ପାସୱାର୍ଡ଼ ଦେଇଥିଲ ଜିମେଲ୍ରେ, ସେ ପାସୱାର୍ଡ଼କେ ଇନ ଏଣ୍ଟର କରବ। ତାରପରେ ନେକ୍ସଟ କରବ। ନେକ୍ସଟ କରି ସାରିଲା ପରେ ଦେଖବ new password and confirm new password ହେବା। ତାପରେ ଦୁଇଟା ଦେଇ ନେଲା ପରେ ଚେଞ୍ଜ ପାସୱାର୍ଡ଼ରେ କ୍ଲିକ୍ କରବ। ଚେଞ୍ଜ ପାସୱାର୍ଡ଼ରେ କ୍ଲିକ୍ କରି ସାରିଲା ପରେ ତୁମର ପାସୱାର୍ଡ଼ଟା ରେଡ଼ି ହେଇଗଲା। ଓକେ, ଚେଞ୍ଜ ପାସୱାର୍ଡ଼ରେ କ୍ଲିକ୍ କରବ। କ୍ଲିକ୍ କରି ସାରିଲା ପରେ ଗେଟ୍ ଷ୍ଟାର୍ଟ ହେବା। ଗେଟ୍ ଷ୍ଟାର୍ଟରେ କ୍ଲିକ୍ କରି ସାରିଲା ପରେ ତୁମର ପାସୱାର୍ଡ଼ଟା ରେଡ଼ି ହେଇଗଲା। ତାରପରେ ବେକ୍ କରିଦେବ। ବେକ୍ କରି ସାରିଲା ପରେ ତୁମର ପାସୱାର୍ଡ଼ଟା ଚେଞ୍ଜ ହେଇଗଲା। ଆଉ ଭିଡ଼ିଓଟା ଯଦି ଭଲ୍ ଲାଗୁଥିଲେ ଗୁଟେ ଲାଇକ୍ କରିଦେବେ।